ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ଆମେ ବି ଭଲ୍ ଅଛୁଁ। ଆଉ ଦେଖୁନ୍, ଇଟା ମୁଇଁ ଇନୁ ବନଉଛେଁ ଅଣ୍ଡା ତରକାରୀ, ଗୁଟେ ଅଲଗା ପ୍ରକାରରେ। ଆଉ ଦେଖୁନ୍, ଇଟା କିନି ମୁଇଁ ଅଣ୍ଡା ଛଅଟାକେ ମେଲ୍ଟ କରିଦେଇଛେଁ ଆଉ ଗୁଟେ ଜଡ଼ି ନେଇଛେଁ ଆଉ ହେଥି ମୁଇଁ ରିଫାଇନ୍ ତେଲ୍ ଟିକେ ଦେଇ ଦେଇଛେଁ। ଆଉ ଏଥିରେ ମୁଇଁ ବସ୍ କିଛି ନାଇଁ, ନମକ୍ ଟିକେ ପକେଇ ଦେଇଛେଁ ସ୍ୱାଦ ଅନୁସାରେ। ଆଉ ଏଟାକେ ମୁଇଁ ମିକ୍ସ କରିଦେଇକିରି ଗୁଟେ ଜଡ଼ିରେ ରଖିଦେଲି। ଆଉ ଏଟାକେ ମୁଇଁ ହାଚିନି ସିଝେଇ ନେମି ପାନି। ଦେଖୁନ୍, ଇଆଡ଼େ ପାଏନ୍ ଫୁଟିଗଲାନ। ଆଉ ଅଣ୍ଡାକେ ମୁଇଁ ଏନ୍ତା ଜଡ଼ିରେ ସିଝେଇ ଦେଲି ମେଲ୍ଟ କରିକିରି। ତାର୍ ପରେ ଦେଖୁନ୍, ସିଝିଗଲା ଆଉ କିଛି ଏନ୍ତା ପ୍ରକାର ଦିଶୁଛେ ଦେଖୁନ୍। ଆଉ ଏନ୍ତା ବନେଇଲେ ନା ଛୁଆମାନଙ୍କୁ ବହୁତ ଭଲ୍ ଲାଗ୍ସି ଖାଇବାର୍କେ। ଆଉ ଦେଖୁନ୍, ଇନୁ ମିର୍ଚା ପାଉଡର ଆଉ ହଲ୍ଦି ପାଉଡର ମୁଇଁ ଟିକେ ଦେଇ ଦଉଛେଁ ଆଉ ଟିକେ ଭାଜି ନେମି ଅଣ୍ଡାକେ। ଏନ୍ତା ଷ୍ଟାଇଲରେ ଆପଣମାନେ ଦିନ ଥରେ ବନାବେ ଅଣ୍ଡା ତରକାରୀ, ଦେଖିବେ ପୁରା ସମସ୍ତଙ୍କୁ ପସନ୍ଦ ଆଏବା। ଆଉ ଆମର୍ ତ ଘରେ ପ୍ରିୟାଂଶୀ, ଆମର୍ ସମସ୍ତେ ପସନ୍ଦ କରସନ୍ ଏନ୍ତା ବନାଲେ। ଆଉ ପ୍ଲେନ୍ ଅଣ୍ଡା ଗୋଲ୍ ଗୋଲ୍ ବନାଲେ କିନି କେଶର କେହି ନି ଖାନ୍, ଆଉ ଏନ୍ତା ବନେଇଦେଲେ କେଶରଟା ବି ମେଲ୍ଟ ହେଇଯାଏସି ବେଲେ ସମସ୍ତେ ଖାଏସନ୍। ପ୍ରାୟତଃ ମୁଇଁ ଏନ୍ତା ବି ବନାସି ଅଣ୍ଡା ତରକାରୀ। ଆଉ ଦେଖୁନ୍, ମୁଇଁ ଇହାଚିନିଟା ଭାଜି ନେଇଛେଁ ଟିକେ। ଦେଖୁନ୍, ତାର୍ କଲର୍ଟା କେନ୍ତା ଭଲ୍ ଦିଖୁଛେ ଯେ, ଆଉ ଖାଏବାର୍ ଲାଗି ବି ଟେଷ୍ଟି ଲାଗ୍ସି। ତାର୍ ପରେ ମୁଇଁ ଇନୁ ତେଲ୍ ଦେଇଦେଲି ଆଉ ମସଲା ଭାଜବାର୍ ଲାଗି। ଦେଖୁନ୍, ଆଉ ଇନୁ ମୁଇଁ ଦେଖୁନ୍ ଗରମ ମସଲା ଦେଇଦେଲି, ଗୋଟା ଗରମ ମସଲା। ତାରପରେ ଇନୁ ଯେନ୍ଟା ବଟା ହେଇଥିଲା ମସଲା, ଅଦା, ଲେସୁନ୍, ଜିରା ପେଷ୍ଟ ଆଉ ମସଲାକେ ଇହାଚିନି ଭଲ୍ କରି ଟିକେ ଭାଜି ନେମା। ଆଉ ମସଲା ଟିକେ ଭଲ୍ କରି ଭାଜଲେ କିନି ଭଲ୍ ଟେଷ୍ଟି ଲାଗ୍ସି ତରକାରୀଟା, ଯେନ୍ସି ବି ତରକାରୀ ହଉ। ଆଉ ଯଦି ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ ପ୍ଲିଜ୍। ତାରପରେ ଇନୁ ଦେଖୁନ୍, ମୁଇଁ ମିର୍ଚା ପାଉଡର ଟିକେ ଦେଇଦେଲି। ଆଉ ଇନୁ ମୁଇଁ ଟିକେ ଥିଲା ଚିକେନ୍ ମସଲା ବି ଦେଇଦେଲି। ଆଉ ଗରମ ମସଲା ପାଉଡର ଟିକେ ବି ଥିଲା, ପାଉଡର ଯେନ୍ଟା ଥିଲା ବି ଟିକେ ମୁଇଁ ଇନ ପକେଇଦେଲି। ଆର୍ ତାରପରେ ଏଇଟା ମସଲାକେ ମୁଇଁ ଭାଜି ନଉଛେଁ। ମସଲା ହେଇଗଲା, ତାରପରେ ଇହାଚିନି ମୁଇଁ ଅଣ୍ଡାକେ ଦେଇଦେଲି। ଆଉ ଇନୁ ଟିକେ ଭାଜି ଦେଇକିରି 1ରୁ 2 ମିନିଟ୍ ଭାଜି ଦେଇକିରି ତାରପରେ ଟିକେ ପାନି ଦେଇଦେମା। ଆଉ ଆପଣମାନେ ବି ଥରେ ଏନ୍ତା ବନାବେ, ଦେଖିବେ ସମସ୍ତଙ୍କୁ ଭଲ୍ ଲାଗ୍ସି। ଦେଖୁନ୍, ମୋର୍ ଅଣ୍ଡା ତରକାରୀ ରେଡ଼ି ହେଇଗଲା। ଆଉ ଆପଣମାନେ ଥରେ ଜରୁର ବନାବେ ଆଉ କହେବେ କମେଣ୍ଟରେ କେନ୍ତା ଲାଗଲା ଯେ।